ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ ଆଇଛେ ମୋର୍ ମାମୁଁ ଘର୍। ତ କିଏ କାଣା କାଣା କରୁଛନ୍, ଚାଲ ଦେଖମା। ଓକେ, ଦେଖି ପାରୁଥିବ, ମୋର୍ ସାଙ୍ଗେ ନ ଅଛି ମୋର୍ ଗୁଟେ ବୋଲି ସୁନ୍ଦରୀ ବହେନ, ଦେଖ। ହାଏ ଗାଇସ୍, କେନ୍ତା ଅଛନ୍ ଆପଣ ମାନେ? ଏ ହେ ମୋର୍ ମା, ଆର୍ ଦେଖ, ଦୁହି ମା ବେଟି କାଣା କଥା ଲାଗୁଛନ୍। ସେଟା ଦେଖ, ଅଞ୍ଜୁ ଦି କାଣା କରୁଛନ୍। ତାକୁ ସର୍ଦି ହେଇଯାଇଛି। ହାଏ କରିଦିଅ, ହାଏ କରିଦିଅ ବୋ। ବଡ ମା କାହାର ସାଙ୍ଗେ କଥା ହଉଛେ। ଏଟା ଦିଦି ଗୁଟେ ଶୁଇଛନ୍, କଥାବାର୍ତ୍ତା ହଉଛନ୍। ଏଟା ମୋର୍ ବ୍ରୋ, ଏଟା ଦେଖୁନ୍, ଶୁଇଛନ୍, କଥାବାର୍ତ୍ତା ବି ହଉଛନ୍। ଦେଖ, ମୋର୍ କ୍ୟୁଟି ଦିଦି କେ କାଁ କରୁଛେ। ଚାହା ଢାଲୁଛେ ରେ। କାଣା କରୁଛୁ? ଚାହା ଢାଲୁଛେ, ଚାହା, ଚାହା। ଇଟା ଦେଖ, ମୋର୍ ମା କାଣା କରୁଛେ। ଇଟା ଦିଦି ଗୁଟେ, ଇଟା ଝିଅ, ଆଉ ଇଟା ଚିକେନ କଷା ହଉଛେ। ଭିଡିଓ କେନ୍ତା ଲାଗଲା, ପ୍ଲିଜ ଲାଇକ୍, ସେୟାର, ସବସ୍କ୍ରାଇବ କରବାର୍ ଲାଗି ନାଇଁ ଭୁଲବ ଅର୍ କମେଣ୍ଟ କରବ। ଆର୍ ଏଛେନ୍ ମୋର୍ ମାମୁଁ ଘରର ଭିଡିଓ ମାନେ ହିଁ ଆସବା 3-4 ଦିନଟା। ବାଏ।